ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ନୂଆ ମୋ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆଜ୍ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଇହାଚିନି ଇଟା ଆମର୍ ପୂଜା ପାଠ ସରଲାନ, ଆଉ ଟାଇମ୍ ବି ହେଲାନ 8, 8:30 ବାଜଲାନ। ତ ଇଟା ଆମେ ବାହାରିଛୁଁ ମୋର୍ ନାନୀ ଘରକେ ଯିମୁ। ଆର୍ ଆମେ କାହିଁ ଯାଉଛୁଁ, କାଏଁଥିର୍ ଲାଗି ଯାଉଛୁଁ ଯେ ଆପଣମାନେ ବି ଜାନବେ, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ତ ଚାଲୁନ୍, ଟିକେ ଖୁଆ ପିଆ କରସୁଁ। କାହିଁ ଯାଇଛୁ ବେଟା? ଚାଲ୍ ଝାଇଁଆ। କେତେ ବେଲ୍ ଯାଇଛୁ, ଇଟିଲି ଖାଇବୁ, କାଣା ଖାଇବୁ ଯେ କି ଜାନ ଫେରି। ଆର୍ ଗୁରସ୍ ଦେ ଗରମ କରିକି ଥୁଇ ଦେଇଛେଁ, 4 ବଜେ ପିଇବୁ। ହେଁ? ତ ଚାଲ, ଖୁଆ ପିଆ ଟିକେ କରସୁଁ, ବାହାରସୁଁ। ତ ଇଟା ଦେଖୁନ୍, ଆମେ ବ୍ରିଜ୍ ତକ୍ ପଲେଇ ଆସ୍ଲୁନ, ଯେନ୍ଟା କି ସୁକ୍ତେଲର ବ୍ରିଜ୍ ଆଉ ନଦୀ ତକ୍। ତାର୍ ମାନେ ନଦୀରେ ବେଶୀ ପାଏନ୍ ବି ନାଇଁ ଆସ୍ବାର୍, ଆଉ କେତେ ବର୍ଷା ହେଲେ ଯାଇକିରି, ତାର୍ ମାନେ ବଢ଼ି ହେଲେ ଯାଇକିରି ପାଏନ୍ ଆସୁଥିବା କାଏଁସି। ଆଉ ସୁକ୍ତେଲ୍ ତ ନାଁ ପାଇଛେ ନା, ଯେତେ ପାଏନ୍ ହେଲେ କେନୁ ହେଲେ ତାହାକେ ଅଣ୍ଟବା ନା ତ ହେନ୍ତାଟା। ତ ଦେଖୁନ୍ ଯାଉଛେ, ଦୁଇ ସାଇଡ୍ ପୁରା ମେଲା ହେଇଛେ, ଦେଖୁନ୍ ପଡ଼ିଆ ବାଗିର୍ ହେଇଛେ। ତ ଇ ଦୁଇ ସାଇଡ୍ ଯେତେବେଲେ ପାଏନ୍ ଆସ୍ବା ନିକେ, ହେତେବେଲେ ଟିକେ ନଦୀ ନଦୀ ବାଗିର୍ ଟିକେ ଦିସ୍ବା ହେଲେ। ତ ଦେଖୁନ୍, ମଝି ବି ଧୁଇଲ୍ ଦିଶୁଛେ ତାଲି। ତ ହେତେ ବେଶୀ ପାଏନ୍ ନାଇଁ ଆସ୍ବାର୍, ମୋର୍ ହିସାବେ କହ ତ, ନଦୀ ଯେନ୍ତା ଯେ, ତାମାନେ ଯେନ୍ତା ପାଏନ୍ ଆଏସି ଯେ। ତ ଆମର୍ କେନାଲ୍ ମାନଙ୍କୁ ଦେଖିଦେବ ବୋଲେ ପୁରା ନଦୀ ବାଗିର୍ ଲାଗ୍ସି, ବଡ଼୍ କେନାଲ୍ ମାନେ ଯେନ୍ ଆମର୍ ଗାଁ ଆଡ଼େ ଅଛେ, କେତେ ପାଏନ୍ ଯାଉଥିସି ପୁରା। ତ ଇଟା ଦେଖୁନ୍, ଆମେ ଟାଉନ୍ ତ ପୁରା ଛାଡ଼ିଦେଲୁ। ତାପରେ ଯେ ଗୁଟେ ଛୁଆକେ ଧରିକରି ଆଇସୁଁ, ଆଉ ଗୁଟେ ଛୁଆ ଅଛେ ଘରେ। ଆର୍ ମୁଇଁ ଇ ମୋର୍ ସାନ୍ ଛୁଆକେ ନାଇଁ କାଁ ଆନବାର୍ ନାଇଁ ଥାଇ, କାଁ ଥିଲେ କି ବର୍ଷା ପାଗିଟା କିନି, ତ ବର୍ଷା ବି ହେଇ ଦଉଛେ, ତ କେତେବେଲେ ସେ ଭିଜି ଭୁଜା ଯିବା। ଆଉ ଯେନ୍ ଯାଇଥିଲୁ ବି ବିହାଘର୍ ନେକେ ମୋର୍ ନାନା ଘର୍ ଆଡ଼େ, ଆସ୍ଲା କେ ତାହାକେ ଜର୍ ଆନ୍ଲା, ତ ହେଥିର୍ ଲାଗି ମୁଇଁ ତାହାକେ ନାଇଁ ଆନେ ବୋଲୁଥିଲି, ବାକି ନାଇଁ ଆନଲେ ନାଇଁ ବି ଚଲେ। ତ ଚାଲୁନ୍, ସାଲେଭଟାନୁ ଟିକେ ଆମେ ଅଟକିମୁ ହେନୁ। ତ ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁନ ପୁରା ସାଲେଭଟା ବସ୍ ଷ୍ଟେସନ୍‌କେ ଇଟା। ଆଉ ଇନେ ଟିକେ ଅଟକିଲୁ, ଟିକେ କର୍ ଅଟକିଲୁ 5 ମିନିଟ୍ ବାଗି, ତାପରେ ଇଟା ଆମେ ବାହାରିଛୁଁ। ଆଉ ସାଲେଭଟାକେ ଯେନ୍ଟା କି ମୋର୍ ନାନୀର୍ ନାଇଁ କେଁ ଶାଶ୍ ଖରାପ୍ ହେଇଯାଇଛନ୍, ତ ଗଙ୍ଗା ଭୁଜି ଆଜି ଦଉଛନ୍, ତ ହେଥିର୍ ଲାଗି ଆମେ ଇଟା ଆସୁଛୁଁ। ତ ଗଙ୍ଗା ଭୁଜି ଖାଇ ଆଉ ଭେଟ୍ ବି ହେଇ ଦୁଇଟା, ଆମେ ନା ଆସିବି ମଝିରେ କେଭେ ଆଉ। ତ ହେଥିର୍ ଲାଗି ପୁରା ଗଙ୍ଗା ଭୁଜିକେ ଇଟା ଆସିଛୁଁ। ଇନେ ଭୁଜି ଦେବେ କଲ୍ୟାଣ ମଣ୍ଡପ, ଯେନ୍ଟା ଜଗନ୍ନାଥ ମନ୍ଦିର ସାଇଡ୍‌କେ ଅଛେ କଲ୍ୟାଣ ମଣ୍ଡପ, ତ ହେଠାନେ ଭୁଜି ଦିଆହେବା। ଆଉ ଇଟା ଦେଖୁନ୍, ଆମେ ତାଙ୍କର୍ ଘରକେ ପୁରା ଯାଉଛୁଁ। ଇନେ ତ ରନ୍ଧା ବଢ଼ା ଲୋକ୍ କରବାର୍ ଲୋକ୍ ଥିବେ, ବାକି ଆମେ ତ ଘରକେ ଯାଇକି ଟିକେ ଆସ୍ମୁ। ତ ଆମେ ପହେଲା ଆସ୍ଲୁ, ଯେନ୍ଟା କି କିହେ ନା ଆସ୍ବା ତାଲି। ଦେଖୁନ୍, ପୁରା ଛିନା ହେଇଛେ। ଆଉ ଇ ବାଟେ ବାଟେ ନ ଇଟା ଚାନ୍ଦୁଆଟେ ଟନା ହେଇଛେ। ତ ମୋର୍ ପୁଅ ଇନେ ମଜାକ୍ କରୁଛେ କି ଇନେ ମୋର୍ ଦାଦା ଅଛେ, ତାପରେ ଯେ ମୋର୍ ବଡ଼ ବାପା ବଇଛନ୍ ବୋଲିକରି ସେ ନେଇକେଁ କେତେ ବେଲୁ କହୁଛେ। ତ ଇଟା ଦେଖୁନ୍, ଭିତରକେ ଟିକେ ଗଲି ଆଉ ମା'ଙ୍କର୍ ଠାନେ ଟିକେ ଫୁଲ୍ ଚନ୍ଦନ୍ ମଖେଇ ଦେଲି। ତାପରେ ହେନେ ଯାହା ଦେଲେ ସେମାନେ, ସାଧବାରେ ଖରାପ୍ ହେଇଛନ୍ କିନି, ତ ଚୁଡ଼ି ସିନ୍ଦୁର୍ ସବୁ କିଛି ଇନେ ଦଉଛନ୍। ଆଉ କେତେ ଭାଗ୍ୟ କରିଥିଲେ ଯାଇକିରି କହ ତ ଲାଖେ କାଞ୍ଚେ ଯିବ, ଶଙ୍ଖା ସିନ୍ଦୁର୍ ଧରିକିରି ତାର୍ ମାନେ ଗଲେ, କେତେ ଭଲ୍ କାମ୍ ନାଇଁ କରିଥିବେ ଯେ କହ। ତ ଇଟା ଦେଖୁନ୍, ଘରକେ ଆମେ ଆସ୍ଲୁ, ଇନେ ନାସ୍ତା ଦଉଛନ୍ ଘରେ, ତାର୍ ମାନେ ଯେତେ ଲୋକ୍ ଆସ୍ବେ ତା ଘରୁଆ ଲୋକ୍ ମାନେ ଇନେ ନାସ୍ତା ଦଉଛନ୍, ସମସ୍ତଙ୍କୁ ଦଉଛନ୍। ଯେନ୍ ମାନେ ଆସ୍ଲେ ତ ଘରକେ ଟିକେ ଆସ୍ବେ ନା, ଆଉ ସେଠାନେ ଖାଲି ଖାଏବେ ନ, ଯେନ୍ଟା କଲ୍ୟାଣ ମଣ୍ଡପ କହିଛନ୍। ତ ଆମେ ଏଟା ନାସ୍ତା ପାଏନ୍ ଖାଏଲୁ, ତାପରେ ଟିକେ ବସ୍ଲୁ, ଆଉ ଏଟା ଆମେ ବାହାରି ପଡ଼ିଛୁଁ କଲ୍ୟାଣ ମଣ୍ଡପକେ ଦେଖୁନ୍। ଆଉ ହେନକେ ସମସ୍ତେ ଏଟା ଚାଲ୍ତେଲ୍ ଯାଉଛୁଁ, ଆଉ ଦେଖିଥିବେ ମେଘ କେନ୍ତା କରୁଛେ ଯେ, ଟିକେ ତ ଛାଡ଼ିଛେ। ବାକି ଖାଇ ପିଇ କରି ସମସ୍ତେ ଯାଏସୁଁ, ତାପରେ ଯାଇକିରି ବର୍ଷା ହଉ ମୁଇଁ ବୋଲଛେଁ। କାଏଁଥିର୍ ଲାଗି କି ଯେନ୍ତା କି ଇନେ ନାଇଁ ହେଇ ବର୍ଷା, ବାକି ଆମର ହେନେ ଶନିବାର ଦିନ ବହୁତ ଟିକେ ବର୍ଷା ହେଲା, ଚଡ଼କ ଚୁଡ଼କା ମାରିକରି ପୁରା। ଆଉ ଆମର୍ ପିଚକୁଡ଼ୁ ମାନେ ଦେଖୁନ୍ ସବ୍ ଆଇସନ୍, ମୋର୍ ବୋହୂ ମାନେ ଆଉ ସଭେ ଆଇସନ୍, ତାର୍ ମାନେ ଆମର୍ ବି ଭୁଆସନ୍, ନୂଆ ଭୁଆସନ୍ ସବ୍ ପଲେଇ ଆଇସନ୍ ଗଙ୍ଗା ଭୁଜି କିନି। ତ ଆମର୍ ଲାଣ୍ଡୁକେ ଦେଖୁନ୍, ତ ଇ ନିକେଁ ପୁରା ଚୁପ୍ ପଡ଼ିଥିସି ନ, ଆଉ ସାନ୍‌ଟା ନିକେଁ ଯେନ୍ ଅଛେ ଇଟା ଲାଇନ୍ ଲାଗିଛେ, ଇ ବେଶୀ ରଡ଼୍ସି। ତ ଇଟା ଦେଖୁନ୍ ଦିଆଥୁଆ କରୁଛନ୍, ଆଉ ଇଠାନେ ଏକା ହେଇ ତ ଯାଉଛେ, ତା ପଛେ କେନ୍ତା ହେବା ଯେ କିଏ ଜାନେ, ଗାଁ ଲୁକେ ବୋଧେ ପଛେ ଆସ୍ବେ କେଁ ସେ। ଆଉ ଯେତେ ଲୋକ୍ ଆଇଛନ୍, ଘରର୍ ଲୁକେ ଇଟା ଆଇଛନ୍, ଆଉ ଇମାନଙ୍କର୍ ସାଙ୍ଗେ, ନାନୀ ଘର୍ ସାଙ୍ଗେ ମୁଇଁ ଚତୁର୍ଦ୍ଦଶୀ ମିଶିକରି କରୁଥିଲି, ତ ସେମାନେ ବି ଆସିଛୁ କାଏଁ ରେ ବୋଲିକରି କଥାବାର୍ତ୍ତା ପୁରା ବଢ଼ିଆ ସେ ହେସନ୍ ବି। ଆଉ ସମସ୍ତେ ସଖୀ କରସନ୍, ଆଖି ଯାଏସନ୍ ବି। କେତେଟା ଦାଦା ଅଛନ୍ ଯେ ଯେନ୍ଟା କି ମୋର୍ ଗଇଁର୍ ସାଙ୍ଗମାନେ ଅଛନ୍, ସେମାନେ ବି ଚିହ୍ନଲେ ନ କିନି, ସେମାନେ ମୋର୍ ବବା ନାଁ ଧରିକରି ତାର୍ ଜୁଏଁ ଲେଖ୍ମୁ କାଁ କହ, କାଁ ବୋଲି ଲେଖ୍ମୁ ତମକୁ ବୋଲୁଥିଲେ। ଆଉ ଇଟା ଦେଖୁନ୍, ମୋର୍ ପୁଅକେ ବିଲକୁଲ୍ ଆର୍ ଭଲ୍ ଲାଗ୍ବାର୍ ନ, ତାର୍ ମୁଡ଼୍ ଦୁଖଉଛେ କିନି, ତ ହେଥିର୍ ଲାଗି ମୁଇଁ ଫେର୍ ଭାବୁଛେଁ ଖାଇ ଦଉନ୍ ସାର୍ କି ଆମେ ପଲାମୁ ନ ବୋଲିକରି। ଆଉ 1:30 ବଜେ ବି ଆମେ ବାହାରି କରି ପଲେଇ ଯିମୁ। ତ ଇଟା ତାହାକେ ଘରକେ ଯାଇ ଟିକେ ଶୁଇଥିବୁ ବୋଲଛେଁ। ଏଇଟା ଦେଖୁନ୍, ଆମେ ଭାତ୍ ଭୁତା ଆନିକରି ଇଟା ଖାଉଛୁଁ। ତଲେ ବସିକରି ସମସ୍ତେ ଖାଇଦେଲୁଁ କହ ତ, ଠିଆ ହେଇକରି ନାଇଁ ଖାଇନ। ତଲେ ବସିଲେ ଯେନ୍ତା ସମସ୍ତେ ଦେଖିଲି, ମୁଇଁ ବି ବସିଲି ଖାଇଲି। ଆଉ ଏନ୍ତା ବସିକରି ଖାଇଲେ ନୁ ଏକା ଭଲ୍ ଲାଗ୍ସି। ବାକି ଇନେ ଟିକେ ଜାଗା ହେଇଥିତା, ବସେଇଥିଲେ ନାଇଁ କେଁ, ଲାଇନ୍ ଲାଇନ୍ କରି ଜାଗା ହେଇଥିତା, ଯିଏ ଯାହିଁ ତାହିଁ ବସି ବଲିକରି ଏନ୍ତା ଦିଶୁଛେ। ଭାତ୍ ଦାଏଲ୍ ତରକାରୀ ସବୁ କିଛି ଭଲ୍ ଲାଗୁଥିଲା ବି, ଯେନ୍ଟା କି ଗଙ୍ଗା ଭୁଜିରେ ଦିଆହେସି ଅଲୁଆ ଭାତ୍ ଦାଏଲ୍ ଖଟା। ଆଉ ଇଟା ତାର୍ ଝିଆରୀ ଦେଖୁନ୍ କେନ୍ତା ହଉଥିସି ପିନ୍ସି। ଖାଇ ଖୁଆ ସାରଲୁ, ତାପରେ ଇଟା ଦେଖୁନ୍ ଘରେ ଟିକେ ବଇସୁଁ, କୁଲର୍ ଲଗେଇ ଦେଇଛୁଁ। ଆଉ ଇଟା ଦେଖୁନ୍ ଆମ ଶାନ୍ତ ଶିଷ୍ଟ ଝିଅମାନେ, ସବ୍ ଝିମାନେ ଲାଗବେ। ମୋର୍ ଭାଞ୍ଜି ଗୁଟେ ବସିଛେ, ଇଟା ଦେଖୁନ୍ ଆମର୍ ଭଜୋଜିଆ। ତ ଇଟା ସବ୍ ମୋର୍ ବହୁମାନେ ଅଛନ୍। ତ ଇନା ଗୁଟେ କାଁ କଥା ପଡ଼ିଛେ, ହେନ୍ତା ମଜାକ୍ କଥାଟେ, ସମସ୍ତେ ମେଲି ଘରର୍ ବହୁମାନେ ସବ୍ ଆସ ଫଟୋ ହେବ ବୋଲା ବୋଲି ଇଟା ହଉଛନ୍। ତ ଏଇଟା ମୋର୍ ବହୁ ଘରେ ସବ୍ ଠିଆ ହେଇଛନ୍। ତ ଫଟୋ ହେବାର୍ କି ଭିତରେ ନିଆ ସମସ୍ତେ ବସଲେ କି ଭଲସେ ଟିକେ ଫଟୋ ହେଇହେବା, ନାଇଁ ହେଲେ ତ ନାଇଁ ହୁଏ, ଇଆଡ଼ୁ ସିଆଡ଼କେ ହଉଥିଲେ। ତ ଏଇଟା ଆମେ କୁଲର୍ ଲଗେଇ କରି ନେକା ଆରାମସେ ବଇଛୁଁ। ଏଇନେ ମୋର୍ ପୁଅ ନେକା ଶୁଇଥିଲା, ତାହାକେ ବିଲକୁଲ ଭଲ୍ ଲାଗ୍ବା। ତ ମୋର୍ ଝିଅ କହୁଛନ୍ କି ଉଷୋ ଗୁଟେ ଆନିକରି ଖୋଇ ଦିଅ ଗୋ, ଇନେ ମିଲସି, ଆଉ ତମର୍ ପୁଅର୍ ମୁହଁ କେନ୍ତା ଦିଶଲାନ ବୋଲଛନ୍। ତ ସେମାନେ ବି ହେନ୍ତା ଦେଖ୍ ଚାହାଁ କରସନ୍ ବଲ୍ ତ ଘରକେ ଯେନ୍ତେ ବେଲେ ଯିମୁ ଆସ୍ମୁ, ଆଉ ଦେଖ୍ ଚାହାଁ କରି କରି ନେକା ପଚରା ଉଚରା କରସନ୍। ତ ଇଟା ଦେଖୁନ୍ ମୋର୍ ବହେନ୍ ଆରୁ ଇଟା ମୋର୍ ବହୁ, ବଡ଼ ବବାର ବହ ତାର୍ ମାନେ। ଇମାନଙ୍କର୍ ଘରେ ଗୁଟେ ଇଟା ନିନି, ଆଉ ଇଟା ତାର୍ ଦିଅରର୍ ଝି, ଆଉ ଇଟା ତାର୍ ଝି। ତ କେଡ଼େ ସୁନ୍ଦର୍ ସେମାନେ ବସିଛନ୍ ଦେଖୁନ୍। ଯେନ୍ତା କଲେ ବି ନାଇଁ ଟୁକେଲ୍ ଛୁଆ ହଜହଜିଆ ନାଇଁ, କିଛି ନାଇଁ, ହେନ୍ତାଟା ମାନେ ତାମାନେ ଲୋଲେଇ ନାଇଁ, ଟୁକେଲ୍ ଛୁଆମାନେ ବହୁତ୍ ବଢ଼ିଆଁ ସତେ। ଆଉ ଇଟା କଥା ହଉଛନ୍ ପହେଲା ଯାର୍ ଘରେ ଟୁକେଲ୍ ହେବା ତ ଲକ୍ଷ୍ମୀ ଭଲ୍ ଆଏ ବୋଲଛନ୍। ମୋର୍ ଝିଅ ତ ମୁଇଁ କହୁଛେଁ ଲକ୍ଷ୍ମୀ ଆଏସି ବୋଲସନ୍ ବୋଲଛେଁ। ଆଉ ଇଟା ମୋର୍ ଭଞ୍ଜା ଛୁଆ। ତ ସେ କହୁଥିଲା କି ଆମକୁ ରାକ୍ଷୀ କିଏ ବାନ୍ଧବା ଗୋ ମା, ଆଉ ଆମ ଘରେ ତ ନିନି ନାଇନ ବୋଲୁଥିଲା ଯେ, ତାର୍ ମା ବୋଲୁଥିଲେ ନାଇଁ ଅଛେ କେଁ ନିନି, ଆରାଧ୍ୟା ତ ଅଛି ବୋଲୁଥିଲେ। ଆଉ ଇଟାକେ ଦେଖୁନ୍ ଏନ୍ତା ଶୁଇଛେ, ତେଲ୍ ତୁଲା ଫେର୍ ଇନେ ମଖେଇ ଦେଲି ଆସ୍ଲା କେ, ତେଲ୍ ବି ମଖାଲି। ଆଉ ଇଟା ଦେଖୁନ୍ ଧରିକରି ଖିରି ହେଇଛେ ତ ପକାନି ବୋଲିକି କାର୍ ଘର ଛୁଆଟେ ଯେ ଇଟା ଫେର୍ ପଲଉଛେ। ତ ଇନେ ଏକା ତାକେ ତେଲ୍ ପୁରା ପିସି ପିସି ମଖେଇଦେଲି। ଆଉ ଇଟା ଦେଖୁନ୍ ଆମେ ଟିକେ ବସିଛୁଁ, ଆମେ ଯିମୁ ନ ବୋଲଛୁଁ ଇଟା। ଆଉ ଗୁଟେ ପାଖେ ସମସ୍ତେ କଥା ହଉଛନ୍, ଡ୍ୟାମ୍ ଟେ ଯେନ୍ ଅଛେ, ହେଇ ଗାଏଖାଇ ଡ୍ୟାମ୍, ତ ସେନ୍କେ ସେମାନେ ଯିମୁ ବୋଲୁଛନ୍। ତ ଆମେ ତ ହେବା ଟୁ ଘା ଆସିଥିଲୁ, ଛେଲ୍ଖାଇ ଯାଇଥିଲୁ ଯେ ମୋର୍ ତ ଟିକେ ଯିବାର୍ ଇଚ୍ଛା ନାଇଁ ଥାଇ, ଫେର୍ ବି ଯାଉଁ ବୋଇଲି, କାଏଁଥିର୍ ଲାଗି ଆମର୍ ଇ ତାର୍ ମାଇଁ ନିକେ ନାଇଁ ଯାଇଥାଇ ଦେଲି କିନି ଦେଖି, ତ ଯିମା ଗୋ ନାନୀ ବୋଲୁଥିଲା। ତ ହେଥିର୍ ଲାଗି ଚାଲ୍ ଘାଏ ଯିମା, ଏକଲା ଫେର୍ କାଣା ଯିବା ବୋଲି ଆଉ ଟିକେ ସାଙ୍ଗେ ଚାଲୁନ୍ ଘରକେ ଅମିସିଁ, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। କେତେ ଗା 3 ବାଜଲାନ, ଆଉ ଆମେ ଇହାଛିନି ଜଷ୍ଟ ଅମିଲୁ। ଅମିଲା କି ମୁଇଁ ଟିକେ ମୁହଁ କାନ୍ ଧୁଇ ହେଲି, ପାଏନ୍ ଟିକେ ଭୁର୍ ଭାର୍ କରୁଥିଲା। ବାକି ସମସ୍ତେ ଖାଇ ଖୁଆ କରି, ତାମାନେ କାମ୍ ବି ସରିଥିଲାନ। ଆଉ ତାକର୍ ଘରର୍ ଲୁକେ ନ ବାକି ଥିଲେ, ମୋର୍ ନାନୀ ଘରେ ଥିଲେ, ମୋର୍ ନାନୀ ବି ଖାଇକରି ଆସିଥିଲାନ। ଆଉ ଆମେ ଇଟା ଆସ୍ଲୁନ ଘରକେ। ଆଉ ବର୍ଷା ଯେନ୍ତା ହେଲା ଯେ ନାଇଁ କହନ, ବହୁତ୍ ଟିକେ ବର୍ଷା ହେଲା। ବର୍ଷା ହେଲା ପରେ ଯାଇକରି ଆମେ ବାହାରିଛୁଁ ଆର୍ ଆସିଛୁଁ। ଆଉ ମୋର୍ ଛୁଆକେ ନେଇକେଁ ପୁରା ଦିହି ଚଟ୍ କରିକରି ମୁଣ୍ଡ ମୁଣ୍ଡା ଦୁଖେଇ ଯାଉଛେ। ଆଉ ସେ ସେନେ ଶୁଇଲା, ଫେର୍ ଆସିକରି ଇନେ ଶୁଇଥିଲା, ଇହାଛିନି ଫେର୍ ଯାଇଛେ, ଆସୁନ୍ ସାର୍‌କେ ସେ ଶୁଇଲା। ଆଉ ସେନ୍କେ ବି ଯାଉଁ ସାର୍ ମୋର୍ ମୁଣ୍ଡ ଦୁଖଉଛେ ବଏଲା, ଆଉ ଟିକେ ଶୁଇଲା। ତ ଛୁଆମାନଙ୍କର କଥା ଜାନିଛନ୍, ଯେତେ ବି ଇଟା ହଉ ନାଇଁ କେଁ, ଜର୍ ଆନୁ କି ମୁଣ୍ଡ ମୁଣ୍ଡା ଦୁଖଉ, ସେମାନେ ଖେଲ୍ ଭଟାରେ ବୁଲବେ ଏକା। ତ ଫେର୍ ଏଟା ବୁଲି ବୁଲା ଗଲା ସେନ୍କେ ଖାଇବାର୍ ଠାନ୍କେ, ଆଉ ଫେର୍ ଘରକେ ଗଲା। ମୁଇଁ କହିଲି ତାଇକେ ଯା ଖାଇସାରଲୁ ବେଲେ ଘରେ ଟିକେ ଶୁଇଥିବୁ ଯା, ତାପରେ ଯିମା ବୋଇଲି। ବେଲେ ସେନ୍କେ ଆସ୍ଲା କି ବି ତାର୍ ମୁଣ୍ଡ ଦୁଖେଇ କରି ନିକେଁ ପୁରା ଦିହି ଚଟ୍ କରୁଥାଏ। ତ ଆମେ ହେଥିର୍ଲାଗି ବର୍ଷା ହେବା ବୋଲିକି ଜଲ୍ଦି ଟିକେ ବାହାରି କରି ପଲେଇ ଆସ୍ଲୁ। ତ ଚାଲୁନ୍, ଆଉ ଆଜି ନାନୀ ଘରେ ବି ଯାଇଛନ୍, କାଲ୍ଠାନୁ ହେଲାନ କପିଲାସ୍ ଯାଇଛନ୍। ତ ସେମାନେ ବି ପାଏନ୍ ପୁନା ଚଢ଼ିକରି ଆସ୍ବେ। ଆଉ ଦେଖୁନ୍ ମାଲ୍ଟିଟା, ଏଟା ମୋର୍ ଗୋଇ ଆନିଛନ୍। ତ ମୋର୍ ନାନୀ ଏଟା ଗୁଟେ ଦେଲା, ହଁ, ସମସ୍ତେ ଗୁଟେ ଗୁଟେ ପିନ୍ଧଛନ୍ କିନି, ତ ମତେ ବି ଗୁଟେ ଦେଲା। ତ ଚାଲୁନ୍, ଆଉ ଦେଖୁନ୍ ଚୁଡ଼ି ଗୁଟେ ଗୁଟେ। ଆଉ ତାର୍ ଶାଶ୍ ସାଧବା ହେଇକିରି ମଲେ କିନି, ତ କେତେ ଭାଗ୍ୟ କରିଥିଲେ କି ଦେଖ, ଲାଖେ କାଞ୍ଚେ ଜୀବ ବୋଲସନ୍, ହେନ୍ତା କଥା। ତାର୍ ବବା ଶ୍ୱଶୁରର୍ ଘରର୍ ବି ସେ ତାର୍, ତାମାନେ ବଡ଼ମା ଶାଶ୍, ସେମାନେ ବି ହେନ୍ତା ଲାଖେ କାଞ୍ଚେ ମରିଛନ୍। ତାର୍ ଶାଶ୍ ବି ଲାଖେ କାଞ୍ଚେ ମଲେ, କେତେ ଭଲ୍ କାମ୍ କରିଥିବେ ବୋଲିକିରି ସେମାନେ ଇ ଜନ୍ମେ ଫେର୍ ଲାଖେ କାଞ୍ଚେ ମରୁଛନ୍। ଆଉ ସବୁ କାମ୍ ଧନ୍ଦା ସରଲା ତାଙ୍କର୍, କାମ୍ କାର୍ଯ୍ୟ ସବୁ, ଯେନ୍ଟା କି ନାତି ତ ନାଇଁ ବିହା କରବା ତାଲି ମୋର୍ ନାନୀ ପୁଅମାନଙ୍କୁ, ବାକି ତାଙ୍କର୍ ଝିର ଯେନ୍ ଝିମାନେ ଅଛନ୍ ତାହାଙ୍କୁ ସେମାନେ ବିହା ବପନ କରିକିରି ତାଙ୍କର୍ ବି ଛୁଆ ପିଲା ସେମାନେ ଦେଖିଛନ୍। ତ ନାତେର ବି ଛୁଆ ପିଲା ଦେଖିଛନ୍। ଆଉ ଏତେବେଲେ ମଲେ ଏକା କିଛି ବି ନାଇଁ ଲାଗେ, ତାଙ୍କର୍ କାମ୍ କାର୍ଯ୍ୟ ସବୁ ସରିଗଲା, ତାଙ୍କର୍ କର୍ତ୍ତବ୍ୟ ସବୁ ସରଲା, ତାପରେ ଯାଇକି ସେମାନେ ଗଲେ। ତ ହେନ୍ତା ହେଲେ ନିକେଁ, ଏଟା ବିହାଘର୍ ବଲସନ୍। ତ ଚାଲୁ, ଆଉ ସବୁ ତ ସରଲା ଭଲସେ। ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।